ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆପଣମାନକେ ସବକେ ମୋର୍ ପ୍ୟାର୍ ଭରା ନମସ୍କାର। ଆଶା କରୁଛେଁ ତମେମାନେ ସଭେ ଭଲ୍ ଥିବ, ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ତ ଚାଲୁନ୍, ଇଟା ଆମର୍ ବାରି ଆନୁ ଆଜ୍ କାଏଁ ଶାଗ୍ ତୁଲିଛନ୍ ମୋର୍ ହଜବେଣ୍ଡ ଯେ ଦେଖମା। ତ ଇଟା କାଏଁ ଶାଗ୍ ଏ ଯେ ମୁଇଁ ତ ନି କହେଁ ତମକେ ମାନକେ, କମେଣ୍ଟ ସେକ୍ସନରେ କମେଣ୍ଟ କରିକିରି ବତାବ। ଆଉ ମୋର୍ ଭିଡିଓକେ ଲାଷ୍ଟ ଯାଏ ଦେଖବ, ସ୍କିପ୍ ନାଇଁ କରବ। ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବ। ଆଉ ଇଟା କାଏଁ ଶାଗ୍ ଏ ଯେ କମେଣ୍ଟ ସେକ୍ସନରେ ଜରୁର୍ ବତାବ, ନି ଭୁଲବ କମେଣ୍ଟ କରବାର୍ ଲାଗି। ତ ମୁଇଁ ତ ଏନ୍ତା ଶାଗ୍ ପତର୍ ନି ଖାଏଁ, ବାକି ଆଜ୍ ଟେଷ୍ଟ କରି ଦେଖମା କେନ୍ତା ଲାଗ୍ବା ଯେ ବାରିର୍ ଶାଗ୍। ବହୁତ ଭଲ୍ ଲାଗ୍ସି କହିକିରି ତ କହେସନ୍, ବାକି ମୁଇଁ ନିହା ଖାଏଁ, ଆଜ୍ ପହଲି ବାର୍ ଖାଏବି ଇ ଶାଗ୍କେ। ତ ଚାଲ ଏଛେନ୍ ଶାଗ୍କେ ରାନ୍ଧମା, ରାନ୍ଧିକିରି ବି ତମକେ ମାନକେ ଦେଖାବି। ତ ଇଟା ମୁଇଁ କଢ଼େଇ ବସେଇଦେଲିନ, ଦେଖି ପାରୁଥିବ। ଏଖେନ୍ ତେଲ୍ ଦଉଛେଁ, ଇଟା ଦେଖ ତେଲ୍ ଦେଲି, ସରସୋ ତେଲ୍ ଏ। ତାର୍ ବାଦ୍ ଏଛେନ୍ ମର୍ଚି ଦେମି, ଦେଖି ପାରୁଥିବ। ମର୍ଚିଟା ହେଇଗଲା, ଏଖେନ୍ ଶାଗ୍କେ ଦେଇଦେମି, ଦେଖବ। ଦେଖି ପାରୁଥିବ। ପାନି ଖାଇ ଦେଖମା ଫାର୍ଷ୍ଟ ଟାଇମ୍ କେନ୍ତା ଲାଗ୍ସି ଯେ, ମୁଇଁ ତ କେବେ ନାଇଁ ଖାଏ, ଫାର୍ଷ୍ଟ ଟେଷ୍ଟ କରି ଦେଖମି। ବହୁତ ଭଲ୍ ଲାଗ୍ସି କହିକିରି କହେସନ୍। ତ ଆଜ୍ ଖାଇକି ଦେଖମା। ଆମର୍ ନିନି ଯେଟାକି ଚାଟି ଶାଗ୍ ଖାଇବୁ ମା, ନି ଖାଏ, ଚାଟି ଚାବବା କହିକିରି କହେସି। ବାକି କେନ୍ ଶାଗ୍ ଯେ ତମେ ମାନେ ଜାନି ପାରୁଥିବ, ଜରୁର୍ କମେଣ୍ଟ ସେକ୍ସନରେ ବତାବ, ମୁଇଁ ତମକେ ଏଗୁଡ଼ାକେ ନି ବତାଏଁ। କମେଣ୍ଟ କରବ, ଲାଇକ୍ କରବ, ହେଲେ ତ ଆଉ ଆଗକେ ତମକେ ମାନକେ ଏନ୍ତା ଭଲ୍ ଭଲ୍ ଭିଡିଓ ବନେଇକି ଦେଇ ପାରବି। ଆଉ ଯଦି ତମେ ଲାଇକ୍, ସେୟାର, କମେଣ୍ଟ ନାଇଁ କରବ ବେଲେ ଲୋକକେ ବି ଭିଡିଓ ବନାବାର୍ ଲାଗି ଭଲ୍ ନି ଲାଗେ। ମୋର୍ ଭିଡିଓକେ ଲାଷ୍ଟ ଯାଏ ଦେଖବ, କେତେ ଭଲ୍ ଲାଗ୍ବା ଯେ। ତ ଇଟା ମୋର୍ ଶାଗ୍ ଥି ଏଖେନ୍ ନୁନ୍ ଲଗଉଛେଁ, ଦେଖ ଅଧା ହେଇଗଲାନି। ଏଖେନ୍ ନମକ୍ ଟିକେ ଦେଇଦେଲେ, ସେନୁ ଫେରି ଢାପି ଦେଇକିରି ପଛେ ଏଟାକେ ଟିକେ ଘାଣ୍ଟି ଦଉଛେଁ ନୁନ୍ ଦେଇକିରି। ହେଇଗଲାନ, ଅଧା ଅଧି ହେଇଯାଇଛେ ପୁରା। ବାକି ଆଜ୍ ଖାଇ ଦେଖମା କେନ୍ତା ଲାଗ୍ବା ଯେ। ଗ୍ୟାସ୍ ତ ମୋର୍ ସରିଯାଇଛେ, ହେଥିର୍ ଲାଗି ମୁଇଁ କାଠ୍ ଥି ରାନ୍ଧୁଛେଁ, ନିହା ଭରୁଁ ଗ୍ୟାସ୍। ତ ଏଖେନ୍ ଲେସୁନ୍ ଦେମି, ହେଇଗଲାନ ମୋର୍ ଶାଗ୍ ତ ପୁରା ହେଇଯାଇଛେ। ଲେସୁନ୍କେ ଦେଇକିରି ଟିକେ ଘାଣ୍ଟି ଦେଇକିରି, ଲେସୁନ୍ ଦେଲେ ଟିକେ ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି କହେସନ୍ ତ, ବୋଇଲେ ଲେସୁନ୍କେ ଦେଇ ଦେଇଛେଁ। ଲେସୁନ୍ ଦେଇକିରି ଟିକେ ଘାଣ୍ଟି ଦେଲି। ଆଉ ଉତରେଇ ଦେମି ସେନୁ। ମୋର୍ ଭିଡିଓକେ ଲାଷ୍ଟ ଯାଏ ଦେଖବ, ସ୍କିପ୍ ନାଇଁ କରବ, ହେଲେ ତ ଜାନି ପାରବ ଯେ। ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବ, ଆଉ ତମର୍ ମନର୍ ପ୍ୟାର୍ ଏନ୍ତା ଭଲ୍ସେ ସବୁବେଲେ ଦଉଥିବ, ଭଲ୍ କରି ମୁଇଁ ଭିଡିଓ ଅପଲୋଡ୍ କରମି ଆପଣମାନକେ। ଆଉ ଏତ୍କିରେ ରହେଲି, ନମସ୍କାର, ବାଏ।